କରୁଛୁ? ହାଁ? ଦେଖୁଛ, ଇତାର ରଙ୍ଗ ରୂପ କେନ୍ତା ଦିଶୁଛେ ଯେ। ଚଲା। ଦେଖ, ଦେଖ, ଇତାର ବୁଦ୍ଧି ପୁରା ଖରା ଥି ପଲେଇ ଆସିଛେ। ଆଉ ତାର, ଚଲ୍, ଛି। ଏନ୍ତା ହେସନ୍ କିଏ? ଛି ଗୋ, ତୁଇ। ଏ ଅଞ୍ଜନା, ଇତାକେ ଗଧ। ଏ ତ ଦେଖ ନ ଇତାକେ ଇ। ଦେଖ। ହାଁ? ବଦମାସି ଖାଲି ହଉଛୁ ତୁଇ ନା? ଇନେ ଦେଖ, କାନ୍ ଧର ତ। କାନ୍ ଧର ଇନେ, କାନ୍ ଧର। କାନ୍ ଧର। ଦେଖୁଛ, ଗାଇଲ୍ ଲାଗଲେ କେନ୍ତା ଇ, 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 ନାଟକ ଖାଲି। ହ୍ୟାଲୋ ସାଙ୍ଗମାନେ, ମୁଇଁ ସ୍ୱାଗତ କରୁଛେ ଆପଣମାନକେ ସମସ୍ତଙ୍କେ ଲକ୍ଷ୍ମୀ ଲାଇଫଷ୍ଟାଇଲ୍ ବ୍ଲଗ୍ ଥି। ତ ସାଙ୍ଗମାନେ, ଆଜ୍ ମୁଇଁ ଗୁଟେ ସାଙ୍ଗ ଘରେ ଆସିଛେଁ, ଯେନ୍ଟା କି ଏକ ବହୁତ କ୍ଲୋଜ୍ ଫ୍ରେଣ୍ଡ ଆନ୍, ଆଉ ସେଟା ବି ଆମର୍ ଘରୁ ଟିକେ ଦୂର ଅଛେ, ବେଲେ ଆମେ ବୁଲି ଆଇଛୁଁ। ଆଉ ତାଙ୍କର୍ ଘରେ ସ୍ପେଶାଲ କିନି ଆମେ ଆନବାର୍ କହିଥିଲୁ ଆଦେ, ଇଟା ଗେଣ୍ଡା ଏ, ଯେନ୍ଟା କି ଗାଁର୍ ଲୋକମାନେ ଭଲସେ ଜାନିଥିବେ। ବାକି ଇ ଜିନିଷଟା ବହୁତ ଭଲ୍ ଜିନିଷ୍ ଏ, ଆଉ ଖାଇବାର୍ ବି ବହୁତ ହି ଭଲ୍ ଲାଗ୍ସି, ଆଉ ଆँଖି ଲାଗି ତ ବହୁତ ହି ଭଲ୍ ଏ ସାଙ୍ଗମାନେ। ତ ଇଟା କିନି ଫାର୍ଷ୍ଟ ସିଝା ହେଇଛେ, ସିଝା ହେଇକିରି ଆଉ ଦେଖି ପାରୁଥିବ ଇଟା ଏନ୍ତା ଛଡ଼ା ହଉଛେ, ଯେନ୍ଟା କି ଦେଖାଉଛେ ମୁଇଁ। ହେତା ଏନ୍ତା ତାକେ କିନି ଏନ୍ତା ଖୁଣ୍ଟି ସାହାଯ୍ୟ, ମାନେ ପିନ୍ ସାହାଯ୍ୟ ନି ଏନ୍ତା ବହରା ହଉଛେ। ବେଲେ ଇଟାକେ ରନ୍ଧା ହେସି, ବାକି ମୁଇଁ ଇଟା ରନ୍ଧା ବଢ଼ା ଏତେ କିଛି ନି ଜାନିଛେଁ। ଖାଲି ଆନି କହିଥିଲୁ, ମୋର୍ ସାଙ୍ଗ ହିଁ ରାନ୍ଧବେ। ସେଟା କେନ୍ତା ରାନ୍ଧବେ ସେ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ବନି ରହୁନ୍। ଆଉ ଦେଖିପାରୁଥିବ ଆମର ଇଆଡ଼ର ୱେଦର ବହୁତ ଡେଞ୍ଜର ହେଇଛେ, ଏତେ ଗରମ ଲାଗୁଛେ କି ନି କହ, ପୁରା ମୁଡ୍ ଖରାପ ଖରା ଅଛେ ସାଙ୍ଗମାନେ। ସାଙ୍ଗମାନେ ଦେଖୁଛ, ଇତାର ଅବସ୍ଥା କେନ୍ତା ହେଇଛେ ଦେଖ, ଅଛି ପୁରା ଗନ୍ଦା ହେ। ଦେଖ ଇତାର ହାତ ଗୋଡ଼, ଇଟା ବେଶ ବନେଇଛେ ସାଙ୍ଗମାନେ। ଇଟା ଏଖେନ୍ ଗାଧବା ପୁରା ଗରମ ଥି। ଦେଖୁଛ, ଆମର ଝାରସୁଗୁଡ଼ା ନେ ବହୁତ ଗରମ ଅଛେ, ହେଥିର୍ ଲାଗି ଆମର ନିନିର ହାଲତ ଜାନି ପାରୁଥିବ, ନିନି ନି, ମୋର ହାଲତ ବି ଦେଖୁଥିବ ବହୁତଟେ ଖରାପ ଅଛେ। ଆଉ ଇଏ ସବୁବେଲେ ହ୍ୟାଲୋ ହ୍ୟାଲୋ କହୁଛେ। ଏ ନାନୀ, ହ୍ୟାଲୋ କହିଦେ, ହ୍ୟାଲୋ। ହ୍ୟାଲୋ। ବେଲେ ଆମର୍ ନନୀକେ ବହୁତ ବହୁତ ବ୍ଲେସିଂ ଦେବ, ସେ ବହୁତ ଭଲ୍ ଥିବା ଆଉ ଭଲ୍ ପାଠ ପଢ଼ବା ଲେଖେ। ଇଆଡ଼େ ଆମେ ପିଆଜ, ଅଦା, ଲେସୁନ ସବୁ କାଟିକିରି ରେଡି କରିଛୁଁ। ଇଆଡ଼େ ନନୀ ଶୁଇ ଉଠିକିରି ରେଡି ଝାକେ ମାରିଦେଲାନ। ଆଉ ଇନେ ଘୁଲି ସଫା କରିଛୁଁ। ଆଉ ଇନେ ଝଣ୍ଡି ମୁଣ୍ଡି ଅଛେ, ଝଣ୍ଡି ମୁଣ୍ଡି ଆନିଛୁଁ ସ୍ପେଶାଲ। ଏ ନନୀ, ପଡ଼ବା, ପଡ଼ବା। ଆଉ ଇଆଡ଼େ କଢ଼େଇ ଗରମ ହଉଛେ, ଯେନ୍ଟା କି ଭାଜମା। କେନ୍ଟା ଆଗେ ଭାଜମା? ତ ଆମେ ଘୁଲି ଭାଜମା। ଲେ, ଇତାର ରେସିପି ଦେଖଉଛୁଁ। ହଁ, ଟିକେ ଦେଇଦିଅ ନା। ଆଉ ଇଆଡ଼େ ଏଞ୍ଜଲର ମାନେ ମା କହୁଛେ, ମାନେ ମୋର୍ ଫ୍ରେଣ୍ଡ ଭାଜୁଛନ୍, ତାପନେ ବନଉଛନ୍। ବୋଇଲେ ଏଞ୍ଜଲର ମା, ଇଆଡ଼େ ହ୍ୟାଲୋ କହ। ତାପନେ ହ୍ୟାଲୋ କହୁଛନ୍। ନନୀ, ତୁଇ ବି ହ୍ୟାଲୋ କହିଦେ। ହ୍ୟାଲୋ କହିଦେ। ଆଉ ଇଟା ନନୀର ମା। ଏ ଅଞ୍ଜନା, ହ୍ୟାଲୋ କହିଦିଅ। ଇଆଡ଼େ ମୋବାଇଲ ଥି। ହ୍ୟାଲୋ। ଇଟା ନନୀର ମା, ଆମେ ତାଙ୍କର୍ ଘର୍ ଆସିଛୁଁ ବୁଲି କାଜେ। ତ ବାସୁଛେ ରେ। ଏ ବେଟା, ଏଇଟା ହାଇ ଗୋ ମା, ନାଇଁ ଗୋ। ମା, ସାବୁନ ଥି ଧୁଇ ଥି ତ କିନି। ଏ ଅଞ୍ଜନା, ଗୁଟେ ଚୁଲ୍ହା ଖାଲି ଜଲସି କେଁ? ବେଲେ ଆଉ ଗୁଟେ ତ ନି ବସାତା। ଜଲଦି ହେବା ଦୁହି ଆଡ଼େ। ସବୁ ଦେଇଦେବି କେ? ଦେଇଦିଅ। ସବୁ? ହଁ, ସବୁ କହିଲେ ଟିକେ ବାକି ରଖିଦେବ। ଟିକେ। ହେବା ନ, ହେଇଗଲା। ନୁନ୍ ଦିଅ, ହଲ୍ଦି ଦିଅ। ଆଉ ଛୁଁ ଛାଁ କେନ୍ତା ନି କରୁଛେ, ମୁଇଁ କହୁଛେଁ। ପରର୍ ଘରେ ରାନ୍ଧବାଟା ଏନ୍ତା ଏ, କୁକୁର ମୁଲା। ହଁ, ମାନେ ନିଜକେ ଟିକେ ତୁମେ ଥାପେ ଥାପେ ଦେଖ ନା। କିଛି ନାଇଁ, ସବୁ ଥାପେ ଥାପେ ଅଛି। ଜାନିନି ହଏ ନା। ହଁ। ମୁଇଁ ତ ମୋର୍ ଶ୍ୱଶୁର ଘରେ କେତେ ନୁନ୍ ଦେମା ଯେ ରେ ବୁଆ, ଦେଖ। ଦିଅ, ମୁଇଁ ଦେଖୁଛେଁ। 2 ଚାମଚ ହେଲାନ। ଆଉ ଲାବା। ହଁ, ହେଲା, ହେଲା, ଏତ୍କି ଦିଅ। ଇଆଡ଼େ ଆମର୍ ଖାନା ପିନା ରେଡ଼ି ହେଇଯାଇଥିଲା, ଯେନ୍ଟା କି ବହୁତ ଡେରି ହେଇଯାଇଥିଲା, 2:30 ବଜି ଯାଇଥିଲା, ବେଲେ ମୁଁ ଆଉ ଭିଡ଼ିଓ ବି ବନେଇ ନି ପାରିଲି, ରେସିପି ବି ଠିକ୍ ସେ ଦେଇ ନି ପାରିଲି। ତ ଇଆଡ଼େ ଦେଖିପାରୁଥିବ ଡାଲି, ଆଉ ଇଆଡ଼େ ସେ ଭେଣ୍ଡି ଭେଣ୍ଡି ଭଜା ହେଇଥିଲା ସେଟା, ଆଉ ଘୁରି ଭଜା, ଆଉ କିଛି ନି। ଆଉ ଆମେ ଖାଇକେ ଯେ ବସିଗଲୁ। ଗରମ ଏନ୍ତା ଲାଗୁଥାଏ କି ସାଙ୍ଗମାନେ, ଆଉ ଆମେ କିଛି ବି ରାନ୍ଧି ନି ପାରଲୁ। ଆଉ ଯେନ୍ତା ରାନ୍ଧା ହେଇଛେ ହେତି ଚଲିଯିବା କହେଲୁ, ଫେର୍ ଘାଏ ଆଇଲେ ଗୁଟେ ଭୁଜିଟା କର୍ମା କହିକିରି ଚଲ କହେଲୁ। ଆଉ ଇଟା ଆମେ ଖାଇବାର୍ ଲାଗି ତିନି ଜଣ ବସିଗଲୁ। ଆଉ ଖାଇ ସାରଲା ପରେ ଯେନ୍ଟା ହେବା ବୋଲିକିରି, ଆଉ ମତେ ତ ବହୁତ ଭୋକ୍ ଲାଗୁଥିଲା। ତାର୍ ପରେ ଇଟା ସନ୍ଧ୍ୟା ବେଲେ ଆମେ ବୁଲି ବାହାରିଥିଲୁ, ଯେନ୍ଟା କି ମୁଇଁ ଟିକେ ଖାଲି ଭିଡ଼ିଓ ବନେଇଥିଲି, ଆଉ ଏତେ ବନେଇ ନି ପାରିଥିଲି। ସାଙ୍ଗମାନେ, ଆଜ୍ ଦିନ ସାରା ମୁଇଁ ପୁରା ଥକି ଯାଇଥିଲି, ଆଉ ମତେ ଟିକେ ଆଉ କିଛି କରି ମନ୍ ନି ଲାଗ୍ଲା। ତ ଇଟା ନନୀର ତାର୍ ଚୁଟି ବାନ୍ଧି ଦଉଛନ୍, ଆଉ ଆମର୍ ନନୀଟା ଏତେ ଟିକେ ବଦମାସି, ଟିକେ ହୁଲଚୁଲିଆ ଟାଇପ୍‌ର ଅଛେ ତ। ତାର୍ ପରେ ଇଟା ଆମେ ରେଡ଼ି ହେଇ ସାରସୁଁ ଆଉ କିନି ବାହାରି ଯିସୁଁ ବୁଲବାର୍ ଲାଗି। କିଛି ଟିକେ ସପିଂ କରବାର୍ ଥିସି, ବାକି ମୁଇଁ ସେଇନେ ବି ଆଜ୍ ଭିଡ଼ିଓ କରି ନି ପାରିଛେଁ, ବାସ୍ ଏତ୍କି ହିଁ ଟିକେ କରିଛେଁ ଯେନ୍ଟା କରବାର୍ କଥା। ତ ସାଙ୍ଗମାନେ, ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ହେଲେ ଗୁଟେ ଲାଇକ୍ କରିଦବ, ଆଉ ପ୍ଲିଜ୍ କମେଣ୍ଟରେ ମତେ ବତାବ, ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦବ ସାଙ୍ଗମାନେ। ତ ଇଟା ଦେଖିପାରୁଥିବ ଆମର୍ ଇ ବାହାରର୍ ଭ୍ୟୁ ଆଏ ସାଙ୍ଗମାନେ। ତ କେନ୍ତା ଅଛି ଇ ବାହାରର୍ ଭ୍ୟୁ, ମତେ ବତାବ। ତ ସାଙ୍ଗମାନେ, ଆଜି ଲାଗି ଏତ୍କି ହିଁ, ଦେଖା ହେମା ଆଉ ଗୁଟେ ଭିଡ଼ିଓନୁ। ଏଖେନ୍ ଲାଗି ବାଏ ବାଏ। ଉଠେଇଛନ୍ ଆଉ। ହଁ, ଫ୍ରିଜ୍ ରଖ। ଛୁଆମାନେ 18 ଥର ବାହାର କରବେ। ଆଉ ଫ୍ରିଜ୍ କେନା ଖୁଲୁଛନ୍ ଦେଖ। ମୋବାଇଲ୍‌କେ କେନ୍ତା ଦେଖୁଛେ, ଦେଖୁଛ? ମୋବାଇଲଟା କିଛି ବସେଇନି ରେ। ଇଟା ଫିପିଲା ଫିପି ଥିବା। ସବୁ ଜିନିଷ୍ ଇଟା। ଛୁଆ ଘରେ ଏନ୍ତା ଏ। ମାକଡ଼ି? ମାକଡ଼ି? କିଛି ନାଇଁ ନା ହୋ ଠିପି। କାଁ ଠିପି? ନନି, ଏଇ, ଦେଇ, ବଢ଼ିଆ ଦିଶୁଛେ।